ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆଜିର ନ୍ୟୁ ମିନି ବ୍ଲଗ୍। ଆଉ ଯେନ୍ଟା କି ଦେଖୁଥିବ, ଏନେ ଗୁଟେ ବେଙ୍ଗଟେ ଅଛେ। ଆଉ ବେଙ୍ଗ ମିନିମମ୍ 4-5 କିଲୋ ପଲେଇ ହେବା, ଯେନ୍ଟା କି ପୁରା ବଡ଼୍ ବେଙ୍ଗଟେ। ଆଉ ରାତି ମେଘ କାଲି ହେଇଥିଲା, ଆଜି ଏବେକା ଆମର୍ ଆଗିଡ଼ି ଆଡ଼େ ଗୁଟେ ପଲେଇଛେ। ଆମେ ଭାବସୁଁ ଭିଡ଼ିଓ କରବାର୍ ଲାଗି। ଆଉ ଦେଖି ପାରୁଥିବ, ମୋବାଇଲ୍ ଛୁଟା ଦିଶୁଛେ, ନାଇଁ ବଡ଼୍ ବେଙ୍ଗଟେ। ଭିଡ଼ିଓ ଫାଷ୍ଟରୁ ଲାଷ୍ଟ ଦେଖ। ଆଉ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବ। ଆଉ ଯେନ୍ଟା କି ବେଙ୍ଗ ଦେଖୁଥିବ, ମିନିମମ୍ ଗୁଟେ ଇଟା ଉପରେ ହଉଛେ। ଇଟା ଦେଖୁଥିବ, ଇଟା ଚିହ୍ନ ଉପରେ ଦେଖ। ଆଉ ମିନିମମ୍ 3-4 କିଲୋ ପଲେଇ ହେବା। ଆଉ ଆମେ ତ ବେଙ୍ଗ ଜଣେ ଜଣେ ଖାଇସନ୍, ଏନ୍ତି ବେଙ୍ଗ। ଇଟା ହେଲା ମେନ୍ ବେଙ୍ଗଟା, ଭଲଟା। ଆଉ ଆମେ ଯିଏ ଦେଖବା ଭଲ୍ ଲାଗ୍ବା। ଆଉ ବେଙ୍ଗ ଦେଖୁ ତାର୍ ହିସାବରେ ଡେଗୁଛେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବ। ନେକ୍ସଟ ପାର୍ଟ ବି ଏନ୍ତି ଭିଡ଼ିଓ ଦେଖବା। ଆଉ ଦେଖୁଥିବ, ପୁରା ଜୁମ୍ କରି ଭିଡ଼ିଓ ଦେଖୁଛୁଁ। ଆମେ ତାହାକୁ ବାଡ଼ି ଯେନ୍ଟା ପାଇପରେ ହଲାଉଛୁଁ ଡେଗବା ପରା। ଆଉ ସେ ଗୁଟେ କନେ ବି ଅଛି, ଆମେ ଭାଗବାର୍ ଲାଗି ଚେଷ୍ଟା କରୁଛୁଁ, ତଥାପି ନାଇଁ ଭାଗୁ। ସେ କନେ ରହିଛେ, ଆଉ ମୁଇଁ ଧରବାର୍ ଲାଗି ଚେଷ୍ଟା କରୁଛି, ନାଇଁ ଧରେ, ଡର ଲାଗୁଛେ ଟିକେ ଟିକେ। ଆଉ ତରା ସାଇଡ଼୍ ତ ସବୁ ଅଛେ ପାଖରେ। ଦେଖୁଥିବ, ତାର୍ ହିସାବରେ ଅଛେ, ଯେନ୍ଟା କି ବର୍ଷା ନାଇଁ ଡେଗୁ, ତାର୍ କଲର୍ ଗୋଟେ ଅଛେ। ଆଉ ପାଇପ୍ ବି ନଉଛନ୍ ତାର୍ ଦିହେଁ, ତଥାପି ନାଇଁ ୟୁଜ୍ କରୁବ।